ତ ଆଜ୍ଞା ମାନେ ନମସ୍କାର, ମୁନ୍ନା ପିଣ୍ଟୁ ଆଉ ଟେକ୍ନିକ୍ ସମ୍ବଲପୁର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କ ଲାଗି ଗୋଟେ ନୂଆ ଅପଡେଟ୍ ଭିଡ଼ିଓକେ ସ୍ୱାଗତ। ତ ଏମାନେ ଆପଣମାନେ ଜାଣି ସାରିଥିବେ ନ ଇହାଦେ ଯେନ୍ଟା କି ନବୀନ ମ୍ୟାଜିକ୍ କାର୍ଡ଼କେ ନେଇକରି, ଠିକ୍ ଅଛେ। ତ ସେଥିର୍ ବାବଦରେ ନୂଆ ଅପଡେଟ୍ ଜାନମା, ତାର ଆଗରୁ ଏମାନେ ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସବସ୍କ୍ରାଇବ୍ କରୁନ୍, ପାଖେ ଥିବାର ଘଣ୍ଟି ଚିହ୍ନ ଦାବିକରି ଅଲ୍ ବେଲ୍ ଆଇକନ୍ ସେଲେକ୍ଟ କରୁନ୍। କାଏଁ ବେଲେ ଯେତେବେଲେ ବି ନୂଆ ଭିଡ଼ିଓ ଆସବା ତ ଆପଣମାନେ ଦେଖିପାରବେ ଚ୍ୟାନେଲ୍ରେ ସବୁଥିରୁ ପହେଲା। ତ ଆଜ୍ଞା ମାନେ ଆପଣମାନେ ଜାଣିଥିବେ ଯେନ୍ଟା କି ନବୀନ ଓଡ଼ିଶା ମ୍ୟାଜିକ୍ କାର୍ଡ଼, ଆପଣମାନେ ଏଇ ବାବଦରେ ଯେନ୍ଟା କି ଶୁନି ସାରିଥିବେ ନ, ଆଉ ଇଥିରର୍ ଯେନ୍ଟା କି ଆପଣମାନେ ଜାଣିଥିବେ ବେନିଫିଟ୍ କାଣା କାଣା ଅଛେ ଆଉ ଲାଭ କାଣା କାଣା ମିଲବା। ସେଥିର୍ଲାଗି ଆମେ ଯେନ୍ଟା କି କାଣା କର୍ମା, ଇନ ଯେନ୍ଟା କି ତଲକେ ତଲ୍ ସ୍କ୍ରୋଲ୍ ଡାଉନ୍ କରିତେଲ୍ ଯିମା ଆଉ ଆପଣମାନେ ଦେଖିପାରୁଥିବେ, ଠିକ୍ ଅଛେ। ଯେନ୍ଥିରେ କି ତାର୍ ବାବଦରେ କୁହାହେଇଛେ, ଯେନ୍ଟା କି ଆପଣମାନେ ନେଇପାରବେ ଯେନ୍ଟା କି କାଣା, ଯେନ୍ଟା କି ସ୍କଲାରସିପ୍, ତାପରେ ଟ୍ରାଭେଲ୍ ବେନିଫିଟ୍ ନେଇପାରବେ, ଆପଣଙ୍କର ବସ୍ରେ ହେଇଗଲା, କିମ୍ବା ଆପଣମାନେ ଯେନ୍ଟା କି ବହୁତ କିଛି ଯେନ୍ଟା କି ଅଛେ ଡିଜିଟାଲ୍ ଲର୍ଣ୍ଣିଂ, ଆପଣମାନେ ଯେନ୍ଟା କି ଇ ପ୍ରକାରେ। ତ ଠିକ୍ ଅଛେ, ତାପରେ ଯେନ୍ଟା କି ତଲକେ ତଲ୍ ଆମେ ସ୍କ୍ରୋଲ୍ ଡାଉନ୍ କରିତେଲ୍ ଯିମା ବେଲେ ଇନ ଯେନ୍ଟା କି ବହୁତ କିଛି ଇତାର ବାବଦରେ ଅଛେ। ଆପଣମାନେ ଚାହିଁଲେ ଇ ଅଫିସିଆଲ୍ ୱେବସାଇଟ୍କେ ପଲେଇ ଆସବେ, ଯେନ୍ଟା କି ଗୁଗଲ୍ରେ ସର୍ଚ୍ଚ କରବେ, ନବୀନ ମ୍ୟାଜିକ୍ କାର୍ଡ଼ ସର୍ଚ୍ଚ କରିଦେଲେ ବି ପଲେଇ ଆସବା, ଠିକ୍ ଅଛେ ଆଜ୍ଞା। ତ ଆପଣମାନେ ଦେଖିପାରୁଥିବେ ଇନ ଯେନ୍ଟା ପହେଲା ଯେନ୍ଟା କ୍ଲିକ୍ ଅନ୍ ଏନରୋଲ୍ ନାଉ, ଏଠାନେ ଆପଣମାନେ କ୍ଲିକ୍ କରିକରି ଯେନ୍ଟା କି ଆପଣମାନେ ଯେନ୍ଟା କି ଆପ୍ଲାଏ କରିପାରବେ, ଯେନ୍ଟା କି ଆପ୍ଲିକେସନ୍ ଫର୍ମ ଯେନ୍ଟା କି ଫିଲ୍ଅପ୍ କରିକରି ଆପଣମାନେ ସବମିଟ୍ କରିପାରବେ, ଠିକ୍ ଅଛେ। ଯେନ୍ଟା କି ଇନ ଅଛେ ଏଇ ପ୍ରକାର ଇଣ୍ଟ୍ରୋଡକ୍ସନ୍, ତାର ପ୍ରକାର ସେ ପ୍ରକାର ଅଛେ, ଯେନ୍ଟା କି ଆପଣମାନେ ଦେଖିପାରବେ, ଯେନ୍ଟା କି କ୍ଲିକ୍ ଅନ୍ ସବମିଟ୍। ତାପରେ ଯେନ୍ଟା କି ଏକନଲେଜମେଣ୍ଟ ନମ୍ବର ସ୍ଲିପ୍ ଗୁଟେ ଯେନ୍ଟା କି କମ୍ପ୍ଲିଟ୍ ହେଇଯିବା, ଆଉ ଆପଣମାନକେ ଯେନ୍ଟା କି ଇମେଲ୍ ବା ୟା ତ ମେସେଜ୍ SMS ଦ୍ୱାରା ଯେନ୍ଟା କି ଆପଣମାନକେ ମିଲିଯିବା ତାର ଇନଫରମେସନ୍ଟା, ଯେନ୍ଟା କି ଆପଣଙ୍କର କାର୍ଡ଼ଟା ମିଲବା, ଠିକ୍ ଅଛେ, ଯେନ୍ଥିରେ କି ଆପଣମାନେ ଇଟା ଆପ୍ଲାଏ କରିପାରବେ। ଦେଖିପାରୁଥିବେ, ଇତାର ବି ଯେନ୍ଟା କି କାର୍ଡ଼ର ଲେବୁଲ୍ ଅଛେ, ଯେନ୍ଥିରେ କି ଇଟା ଗୁଟେ ଯେନ୍ଟା କି ଲେବୁଲ୍ ଦେଖିପାରୁଥିବେ। ତାପରେ ଇଟା ଗୁଟେ, ଇଏ ଗୁଟେ, ଇଟା, ଇ ପ୍ରକାର ଅଛେ ଲେବୁଲ୍ ମାନେ, ଠିକ୍ ଅଛେ। ତ ଇ ପ୍ରକାର ଯେନ୍ଟା କି ଆପଣମାନେ ଯେନ୍ଟା କି ଲେବୁଲ୍ ୱାଇଜ୍ ଯେନ୍ଟା କି କାର୍ଡ଼କେ ବଣ୍ଟା ହେଇଛେ, ଯେନ୍ଥିରେ କି ଆପଣମାନେ ଦେଖି ବି ପାରୁଥିବେ। ତ ଆପଣମାନେ ଜାଣିପାରୁଥିବେ ଯେନ୍ଟା କି କାର୍ଡ଼ ଇ ପ୍ରକାରଟା, ଠିକ୍ ଅଛେ। ତ ଇଆଡ଼େ ଆମେ ଆର୍ ଟିକେ ଯଦି ଯିମା ବେଲେ ଦେଖିପାରୁଥିବେ ଯେନ୍ଟା କି ଇନ ଆମେ ଏଟାକେ ଓଡ଼ିଆ କରିଦେମା, ଠିକ୍ ଅଛେ। ଏଟାକେ ଓଡ଼ିଆ କରିଦେମା ବେଲେ ଆମେ କାଣା ଯେ ଓଡ଼ିଆରେ ବି ଦେଖିପାରମା ଆଉ ଇଂଲିଶରେ ବି ଆପଣମାନେ ପଢ଼ି ବି ପାରବେ, ଠିକ୍ ଅଛେ। ଯେନ୍ଥିରେ କି ଆପଣମାନେ ଇନ ତାର୍ ବେନିଫିଟ୍ ସବୁ କିଛି ଜାନି ବି ପାରବେ, ଠିକ୍ ଅଛେ। ଯେନ୍ଟା କି ଆପଣଙ୍କୁ ଦେଖଉଛେ ମୁଇଁ, ଦେଖିପାରୁଥିବେ ଇନ ଆପଣମାନେ, ଇନ ଯେନ୍ଟା କି ଆପଣମାନେ ଦେଖି ପାରବେ ଯେ ମ୍ୟାଜିକ୍ କାର୍ଡ଼ କିଏ ପାଇବେ, ମାନେ କେନ୍ ପାଇବେ ଯେ ଇନ ଆପଣମାନେ କ୍ଲିକ୍ କରିଦେବେ ବେଲେ ତାର୍ ବାବଦରେ ଲେଖା ହେଇଛେ କେନ୍ ଯୋଗ୍ୟ। ଦେଖିପାରୁଥିବେ, UG PG ଯେନ୍ ମାନେ କରୁଛନ୍ ତ ସେମାନଙ୍କର ଲାଗି ଯୋଗ୍ୟ ଅଛେ, ଆପଣମାନେ ଜାଣିପାରୁଥିବେ ଯେନ୍ଟା କି ଇନ ଅଛେ, ଠିକ୍ ଅଛେ। ତାପରେ ଯେନ୍ଟା କି ମ୍ୟାଜିକ୍ କାର୍ଡ଼ କିପରି କାମ କରେ, ଆପଣମାନେ ଜାଣିଥିବେ କ୍ୟାଁଥିର୍ ଲାଗି କାମ କରସି, ମାନେ କାଣା ମ୍ୟାଜିକ୍ କାର୍ଡ଼ର କାମ କାଣା। ଦେଖିପାରୁଥିବେ, ନବୀନ ଓଡ଼ିଶା ମ୍ୟାଜିକ୍ କାର୍ଡ଼ ସ୍କୁଲ ପାଠ, ଆଚରଣ ଏବଂ ସମାଜ ସେବା ସବୁ ଦେଖିପାରୁଥିବେ। ତ ଇ ପ୍ରକାରେ ଆପଣମାନେ ଯେନ୍ଟା କି ମୁଇଁ ଇନ କହେମି ବେଲେ ଭିଡ଼ିଓ ବହୁତ ଲମ୍ବା ହେଇଯିବା, ଆପଣମାନେ ଇନ କ୍ଲିକ୍ କରିକରି ବି ଦେଖି ବି ପାରବେ, ସବୁ କିଛି ଇନଫରମେସନ୍ ଇନ ଅଛେ ଆଜ୍ଞା। ମାନେ ଆପଣମାନେ ଦେଖୁଥୁନ୍, ମ୍ୟାଜିକ୍ କାର୍ଡ଼ର ଲାଭ କ'ଣ, ମାନେ କାଣା ଲାଭ ଅଛେ, ଏଥିରେ ଆମେ କ୍ଲିକ୍ କରିଦେମା ବେଲେ ତାର୍ ବାବଦରେ ଲେଖା ହେଇଛେ ଇନ ଦେଖିପାରୁଥିବେ। ମ୍ୟାଜିକ୍ କାର୍ଡ଼ର ଲାଭ ହଉଛେ ଯେନ୍ଟା କି ଆପଣମାନେ ୱାଇଫାଇ, ଯେନ୍ଟା କି ୱାଇଫାଇ ଆପଣମାନେ ବେନିଫିଟ୍ ଉଠେଇ ପାରବେ। ତାପରେ ଯେନ୍ଟା କି ଆପଣଙ୍କର ଲିଙ୍କଡିନ୍ର ଯେନ୍ଟା କି ID ମାନେ ଗୁଟେ ବନେଇ ପାରବା, ମାନେ ରେଜିଷ୍ଟ୍ରେସନ୍ ହେଇ ପାରବା। ଆଉ ଆପଣମାନେ ରିଚାର୍ଜ ଯେନ୍ଟା କି ରିୱାର୍ଡ଼ ଯେନ୍ଟା କି ଆମେ କହେସୁଁ, ଆମେ ଯେନ୍ଟା କି ନର୍ମାଲ୍ ଡେବିଟ୍ କାର୍ଡ଼ରେ ବି ରିୱାର୍ଡ଼ ଯେନ୍ଟା କି କହେସୁଁ, ସେ ରିୱାର୍ଡ଼ଟା ବି ଆପଣମାନେ ଇନ ପାଇପାରବେ, ଠିକ୍ ଅଛେ। ତ ଇ ପ୍ରକାର ଇଟା ଯେନ୍ଟା କି ଅଛେ, ଆଉ ୱାଇଫାଇ ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ୱାଇଫାଇଟା କେନ ମିଲବା କାଣା ଏଥିର୍ ବାବଦରେ ଯେନ୍ଟା କି ଆପଣମାନେ ଜାଣି ବି ପାରୁଥିବେ, ଯେନ୍ମାନେ ପଢ଼ୁଥିବେ ସେମାନେ କାହିଁ ଏଥିରେ ଫାଇଦା ଉଠେଇ ପାରବେ, ଠିକ୍ ଅଛେ। ତ ଦେଖିପାରୁଥିବେ ଯେନ୍ଟା କି ତାପରେ ଇନ ଆସିଗଲା ତଲକେ ଟିକେ ବେଲେ ଇନ ଆପଣମାନେ ଦେଖିପାରୁଥିବେ ଯେନ୍ଟା କି ମ୍ୟାଜିକ୍ କାର୍ଡ଼ ପାଇଁ ମୁଁ କିପରି ପଞ୍ଜୀକରଣ କରିବି, ମାନେ କେନ୍ତା କରି ଆପଣମାନେ ଆପ୍ଲାଏ କରିବେ, ସେଥିର୍ ବାବଦରେ ବି ଦିଆହେଇଛେ, ଯେନ୍ଥିରେ କି ଆପଣମାନେ କେନ୍ ପ୍ରକାରେ ପଞ୍ଜୀକରଣ କରନ୍ତୁ ଉପରେ ଟ୍ୟାପ୍ କରନ୍ତୁ, ରେଜିଷ୍ଟ୍ରେସନ୍ ଦେଖିପାରୁଥିବେ, ଫର୍ମଟି ଭରନ୍ତୁ, ଫର୍ମଟି ଭରନ୍ତୁ। ଆପଣମାନେ ଜାଣିବେ, ଇ ଯେନ୍ ଆପଣମାନେ ମ୍ୟାଜିକ୍ କାର୍ଡ଼ ଆପ୍ଲାଏ କରିବେ, ତ ଆପଣମାନେ ଅନଲାଇନ୍ ଆପ୍ଲାଏ କରିବେ, ଆଉ ଆପଣଙ୍କ କାର୍ଡ଼ଟା ଯେନ୍ଟାକି ମିଲିଯିବା, ଠିକ୍ ଅଛେ। ତ ଇ ପ୍ରକାର ଅଛେ। ଆଉ ଦେଖିପାରୁଥିବେ, ମ୍ୟାଜିକ୍ କାର୍ଡ଼ କେବେ ଉପଲବ୍ଧ ହେବ, ମାନେ କେବେ ଯେନ୍ଟାକି ହେବା, ଏଇଟା କିଏ ଦେଖିଛି, କେବେ ମାନେ ହେବା। ଆପଣମାନେ ଦେଖିପାରୁଥିବେ, ମ୍ୟାଜିକ୍ କାର୍ଡ଼ ବିତରଣ ଅଗଷ୍ଟ 15 ତାରିଖ ଯୋଗ୍ୟ ଛାତ୍ରଛାତ୍ରୀଙ୍କ ପାଇଁ ଆରମ୍ଭ, ମାନେ ଅଗଷ୍ଟ 15ରେ ଏଇଟା ଯେନ୍ଟାକି ଆରମ୍ଭ ହେବା ବୋଲିକିରି କୁହାଯାଉଛି। ଏଥିର୍ କେତେ ସତ୍ ଆଉ କେତେ ମିଛ୍ କିଛି ଜନା ବି ନାଇଁ ପଡ଼ବାର୍, ଏଇଟା ଆଜ୍ଞା ଆପଣମାନେ ଜାଣିପାରୁଥିବେ। ତାପରେ ଯେନ୍ଟାକି ଏଥିରେ ଶିକ୍ଷାନୁଷ୍ଠାନ ଓ ଶିକ୍ଷକଙ୍କ ପାଇଁ କିଛି ସୁବିଧା ରହିଛି କି? ମାନେ କାଣା ସୁବିଧା ଅଛେ କେଁ ଏଥିରେ? ତ ଆପଣମାନେ ଜାଣିଥିବେ, ହଁ, ମ୍ୟାଜିକ୍ କାର୍ଡ଼ ଯେନ୍ଟାକି ଅଧିକ ଯେନ୍ଟାକି ପଏଣ୍ଟ ଥିବା ଶିକ୍ଷାନୁଷ୍ଠାନ ଓ ଶିକ୍ଷକମାନଙ୍କ ରିସର୍ଚ୍ଚ ପାଇଁ ଅନୁଦାନ, ବୃତ୍ତିଗତ ବିକାଶ ଭଳି ଯେନ୍ଟାକି ଅତିରିକ୍ତ ସୁବିଧା ପାଇବେ। ତ ଆଜ୍ଞାମାନେ, ଆପଣମାନେ ଜାଣିଥିବେ, ଯେନ୍ଟାକି ଯେତ୍କି ବି ଯୋଜନା ଆସୁଛେ, ସରକାରୀ ଯୋଜନା ଆମର ଓଡ଼ିଶା ଗଭର୍ନମେଣ୍ଟର, ତ ଏମାନେ ଆପଣମାନେ ଦେଖିପାରୁଥିବେ, ଗୁଟେ କଥା ଲକ୍ଷ୍ୟ କରବେ, ଯେନ୍ଥିରେ କି କେତେ ଯୋଜନାର ଯେନ୍ଟାକି ସଫଳତା ହଉଛେ ଆଉ କେତେ ଯୋଜନାର ନି ବି ହେବାର୍। ତ ସେଥିର୍ ଲାଗି ଆପଣମାନେ ଜାଣିପାରୁଥିବେ, ଯେନ୍ଥିରେ କି ଏଥିରେ ଦେଖିପାରୁଥିବେ, ଯେନ୍ଟାକି ଆମେ ଆଉ ଗୁଟେ କାର୍ଡ଼ ଆସିଥିଲା କାଣା, ଯେନ୍ଟାକି ବିଏସ୍କେୱାଇ ନବୀନ କାର୍ଡ଼। ଦେଖିପାରୁଥିବେ, ବିଏସ୍କେୱାଇ ନବୀନ କାର୍ଡ଼ର ଯେନ୍ଟାକି ପ୍ରିଣ୍ଟିଂ କାଣା କାଣା ପ୍ରୋସେସ୍ ସିଆଡ଼େ ଦେଖୁଛେ, ଆପଣମାନେ ଚେକ୍ ବି କରିପାରବେ। ଆପଣଙ୍କୁ ମୁଇଁ ଇଟା ନି କହେବାର୍ ଯେ ଯେନ୍ଟାକି ନାଇଁ ହେବା। ତ ଆପଣମାନେ ଦେଖିପାରୁଥିବେ, କିଛି ଇ ପ୍ରକାର ଅପଡ଼େଟ୍ ଆସୁଛେ, ଠିକ୍ ଅଛି। ହେଇପାରେ ତ ଇଲେକ୍ସନ୍ ସରିଗଲା ପରେ ଏଥିର୍ ନାମୋ ନିଶାନ ମିଟି ବି ଯାଇପାରେ। ତ ସେଥିର୍ ଲାଗି ଆପଣମାନେ ଜାଣିପାରୁଥିବେ, ଠିକ୍ ଅଛି, ଯେନ୍ଟାକି ବିଏସ୍କେୱାଇ ନବୀନ କାର୍ଡ଼କେ ନେଇକରି। ଏଥିର୍ ଭିତରେ ଆପଣଙ୍କର ମତାମତ କାଣା, ନିହାତି କମେଣ୍ଟ ସେକ୍ସନରେ ନିହାତି ଜଣେଇଦେବେ। ଆଉ ଭିଡ଼ିଓ ଭଲ୍ ଲାଗିଥିଲା, ଭିଡ଼ିଓକେ ଲାଇକ୍ କରୁନ୍ ଆଉ ଭିଡ଼ିଓକେ ସବସ୍କ୍ରାଇବ୍ କରୁନ୍, ଯେନ୍ଟାକି ଚ୍ୟାନେଲ୍କେ ଆପଣମାନେ ସବୁବେଲେ ନୂଆ ଅପଡ଼େଟ୍ ଭିଡ଼ିଓ ଦେଖିପାରବେ, ଠିକ୍ ଅଛି। ତ ଧନ୍ୟବାଦ ଆଜ୍ଞା, ନମସ୍କାର, ଜୁହାର।